କାଁ କରୁଥିସ ବାବୁ? ହାଁ? କାଣା ଛିଣାଥସ୍? କା ପତର୍? ହାଁ? କାଁ କରବେ ରେ? ଖେଲବାର୍ ଲାଗି? କା'ଡ଼େ ଖେଲଥସ୍ ବତା ତ? ବିକବାରଟା? କାକାଡ଼େ ବିକଥସ୍? ଚାଲ୍ ମଲା ଦେବେ ଘିନି। ହଁ। ଏଇ। ଚାଲ୍ ଏ ଦେବେ, ଚାଲ୍ ମୁଇଁ ଘିନହୁଁ, ଚାଲ୍। ଆ। ଉପର କାଁ ଯାଉକେ? ଗଛ୍ ଭାଙ୍ଗି ଉତୁର। ନାଇଁ, ନାଇଁ, ଉତୁର। ଗଛ୍ ଭାଙ୍ଗି ଯିବା, ଉତୁର କହଲି ଯେ। ପିଟି ଦେମି ଚରକନ୍ କିନି। ନାଇଁ, ଉତୁର, ଉତୁର, ଗଛ୍ ଭାଙ୍ଗ, ଫୁଲ୍ ଦିଟା ମହାପ୍ରଭୁ ଚଘି ଅତେ, ଉତୁର ରେ। ଉତୁରୁଛୁ କି ନି? ଦେଖ ତ, ଦେଖ ତ, ଦେଖି। ତେନି ମାନସ୍ କେସନ୍, ଇଆଡ଼େ ଚାଲ୍। ଆରେ ନି ଛିଣା। ତୁଇ ଚାଲ୍, ତୁଇ ଚାଲ୍, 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 ଚାଲ୍। ଆରେ ନି ଛିଣା ରେ, ଚାଲ୍। କେତେ ଛିଣାବୁ, ଚାଲ୍। ଚାଲ୍। ଦେ ମଲା 10 ଟଙ୍କା ଦେ। ଆନ୍ ଧର୍, ପଇସା ଧର୍। କା ପଇସା ଦେଲେ ଦେବେ? କାଗଜ ପଇସା? ହଁ, ଦେମି ପଇସା ବେଟ ଥର। ଦେ। ଇଟା କାକର ବଜାର ଇଟା? ତୋଟେ? ଦେ। ଏ ଦେ ମଲା 20 ଟଙ୍କା ଦେ। ହାଁ? କାଣା ବନ୍ଦ ହେ? ଦୁକାନ ବନ୍ଦ ହେ? କେନ୍ତା ଦୁକାନ ବନ୍ଦ ହେ? ଦୁକାନ ଖୁଲେ ହେ ଆଉ। ଯା ଦେବେ ଇନ ବସ୍ ଟିକେ। ଦେ। ଇଟା 20 ଟଙ୍କା ଦେ। ଇଟା ହଥେ ତେତେଲ୍ ଶାଗ୍। ଇଟା ହଥେ ମେଥି ଶାଗ୍। ଇଟା ହଥେ ଖଡ଼ା ଶାଗ୍। ଇଟା ହଥେ ଚଉଲ୍। ଇଟା ହଥେ ମାଖନ୍ ଫୁଲ୍। ଆ ଦେବେ ଆ। ଆ ଦେବେ 10, ଏ ବାଇଗନ୍ 10 ଟଙ୍କା ଦେବେ ଆ। ଆ। ଦେ ବସ୍ ଇନ ଦେ। ଆମେ ବି ଏନ୍ତା ଖେଲୁନ୍ ଛୁଆଟ୍ ବେ। ଯେ ପଠିଆ ତୋର୍ ମୁସିଲା। ଆ ଦେଲା। ଆରେ ଦେବେ ଆ। ଶାଗ୍ 10-10 ଟଙ୍କା ଦେବେ ଆରୁ ଇ ତୁନ୍ ଶାଗ୍। ଆରେ କାଣା ବାଟଥସ୍? କାଣା ବାଟଥସ୍ ରେ? ଗୁଡ଼୍ କି ଦାଏଲ୍? ଏତେ କାଣା ବିକଥସ୍, ଦେ ତ 10 ଟଙ୍କା। ଦେ ବୋ, 10 ଟଙ୍କା ଦେ। ପଇସା ଦେ। ପଇସା ଦେ। ଦେ। 20 ଟଙ୍କା ଦେ। ଚଉଲ୍ କେଜେ ଦେ। ମାଖନ୍ ଫୁଲ୍ 10 ଟଙ୍କା। ଆଉ ହଁ, ମାଖନ୍ ଫୁଲ୍ 10 ଟଙ୍କା ଦେ। ପୁରା କାଡ଼େ କେଜି ତକଡ଼ି? ତକଡ଼ି? ହଁ। ନାପ୍ କେ ଦଉଛନ୍? ହେଁ? ହଁ। ଆଉ କାଁ କାଁ ରଖେ ବେଟା? ଗୋଟେ ଜିନିଷ୍। ବାତେ ବଡ଼ ମାଲିକ୍ ଆସବ ତେ ବହୁତ ସାମାନ ଭର ଦେବେ। ହଁ, ହେଲା ଦେ, କେଜେ ଦେ। 20। 20 ଟଙ୍କା? ହଁ। 20 ଟଙ୍କା ଏଟା। ଦେ, 10 ଟଙ୍କା ଦେ। 20 ଟଙ୍କା ଦେ। ଦେଖଲେ ଆପଣ ସମସ୍ତେ, କେନ୍ତା ଆମର୍ ଛୁଆମାନେ କାଚି କୁଡ଼ା ଖେଲୁଛନ୍। ଛୋଟ୍ ବେଲେ ଆମେ ବି ହେନ୍ତା ଖେଲୁଥିଲୁ। ଆଉ ସେମାନେ ଖେଲୁଛନ୍ ତ ଆମକୁ ବି ସେଟା ଲାଗୁଛେ ଯେ ଆମେ ବି ହେନ୍ତା ଛୋଟ୍ ବେଲେ ଖେଲୁଥିଲୁ ବୋଲିକରି ଆମର୍ ସେ ଆଘୁର୍ ପୁରାନା ସ୍ମୃତି ସବ୍ ଆସିଗଲା। ଆଉ ଯେନ୍ ଭାଷା ମାନେ ମୁଇଁ ବାହାର୍ କଲି, ସେଟା ଆମର୍ ଭାଷା, ଅଗ୍ରିଆ ଭାଷା। ସମସ୍ତଙ୍କୁ ଭଲ୍ ଲାଗ୍ବା, ଲାଇକ୍ କରବ, କମେଣ୍ଟ କରବ, ସବସ୍କ୍ରାଇବ୍ କରବ। ସମସ୍ତେ ଏନ୍ତା ହି ଭଲ୍ ପାଉଥିବ, ଆଶା କରୁଛେଁ। ରହୁଛେଁ।